ଆର୍ ମୋର୍ ମ୍ୟାନେଜରକେ ତ ଜାନିଛନ୍, ମିଷ୍ଟର ଦିଲୀପ କୁମାର। ଆର୍ ମୁଇଁ ଯେନ୍ ଗୀତରୁ ମୋର୍ ନାଁ କମେଇଥିଲି, ସେଟା ହଉଛେ ଗୁଟେ ଭଜନଟେ। ଆର୍ ସେ ଗୀତକେ ମୁଇଁ ଆପଣମାନକେ ଗାଇକରି ଶୁନାବାର୍ ଲାଗି ଚାହୁଁଛେଁ। ଏ ମତେ କରିଦେ ଏ ମତେ କରିଦେ କଳା ତୁଳସୀ, ମୋହନ ବଂଶୀ, ମୋହନ ବଂଶୀ। ମମୋ, ଏ ମତେ କରିଦେ, ଏ ମତେ କରିଦେ କଳା ତୁଳସୀ, ମୋହନ ବଂଶୀ, ମୋହନ ବଂଶୀ। ମନ ଅଗଣାରେ ଫୁଟି ମହକିବି, ମନ ଅଗଣାରେ ଫୁଟି ମହକିବି, କାଳିଆରେ ଥିବା ନିଶି ବାରମାସୀ, ମୋହନ ବଂଶୀ, ମୋହନ ବଂଶୀ। ତୁମର ଧୂପ ଦୀପ ଚନ୍ଦନ ବାସା, ତୁମର ଧୂପ ଦୀପ ଚନ୍ଦନ ବାସା, ବିଶ୍ୱାସରେ ଅଛୁ ମୋର ତୁ ପୀତବାସ। ଆଜ୍ଞା ନମସ୍କାର। ମୁଇଁ ଚ୍ୟାଲେଞ୍ଜ ମହିଳା ଦଣ୍ଡ ଏବଂ ତୁଳସୀ ମହିଳା ଦଣ୍ଡର ମ୍ୟାନେଜର ଏବଂ ଓନର। ଆଉ ଇ 2025ରେ ମୋର୍ ଦୁଇଟା ପାର୍ଟି ବର୍ତ୍ତମାନ ରନିଂ ହେବା, ଯେନ୍ଟା କି ତୁଳସୀ ମହିଳା ଦଣ୍ଡ ନୃତ୍ୟ ଆଉ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟ। ଆମର୍ 2025ରେ ତୁଳସୀ ମହିଳା ଦଣ୍ଡ ନୃତ୍ୟରେ ଆମର୍ ରାଧା ଭୂମିକାରେ ଅଛନ୍ ଆପଣମାନଙ୍କର ସୁପରିଚିତ କଳାକାର ପୂଜାରାଣୀ ହରିପାଲ, ଆଉ ବାଣ୍ଡି ଭୂମିକାରେ ଅଛନ୍ ଆପଣମାନେ ସମସ୍ତେ ଜାଣିଛନ୍, ସେ ହଉଛନ୍ ଆମର୍ ରୀମା ରାଉତ ଭଉଣୀ, ଆଉ କୃଷ୍ଣ ଭୂମିକାରେ ସଞ୍ଜୀବ କୁମାର, ଆଉ ଦୂତୀ ଭୂମିକାରେ ତ ଆପଣମାନେ ସମସ୍ତେ ଜାଣିଛନ୍, ସମସ୍ତଙ୍କର ମନ ଭିତରେ ଯିଏ ଚହଳ ସୃଷ୍ଟି କରିଦେସନ୍, ସେ ହଉଛନ୍ ଆଉ କିଏ ନୁହେଁ, ଆପଣମାନଙ୍କର ଅତି ପ୍ରିୟ ଦୂତୀ ଭୂମିକାରେ ପଞ୍ଚମୀ ନନ୍ଦ। ତାଙ୍କର ଦେହ ଖରାପ ଥିବାରୁ ସେ ନାଇଁ ଆସି, ତାଙ୍କର ହଜବେଣ୍ଡ ଆସିଛନ୍। ଆଉ ଢୁଲିଆ ଅଛନ୍ ଆମର ସଞ୍ଜୀବ ବାବୁ। ଆଉ ଆମର ପାଖେ ଅଛନ୍ ଆଜି ଆମର ସୁରେଶ୍ୱରୀ ମହିଳା ଦଣ୍ଡ ନୃତ୍ୟର ମ୍ୟାନେଜର ମାନସିଂ ଖୁରା ଆଜ୍ଞା। ଆଉ ସେ ଆଜ୍ଞାକୁ ମୁଇଁ ଅନୁରୋଧ କରୁଛେଁ, ସେ ଆଜ୍ଞା କିଛି ଦୁଇ ପଦ କହିକରି ଆମକୁ ଶୁଣାବେ। ହ୍ୟାଲୋ, ସର୍ବପ୍ରଥମରେ ଗ୍ରାମର ଦେବାଦେବୀମାନଙ୍କୁ ମୋର ନମସ୍କାର, ବଡ଼ମାନଙ୍କୁ ମଧ୍ୟ ମୋର ନମସ୍କାର, ଛୋଟମାନଙ୍କୁ ମୋର ଆଶୀର୍ବାଦ। ଯେନ୍ଟା କି ଦିଲୀପ ଭାଇ ହଉଛନ୍ ଦଣ୍ଡର ସମ୍ପର୍କ ନୁହେଁ, ସେ ହଉଛନ୍ ମୋର ଘରୁଆ ସମ୍ପର୍କ, ଯେନ୍ଟା କି ମୋର ବହନୀ ଜଇଁ। ଆର୍ ଯେନ୍ଟା କି ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟ, ସେମାନେ ନିଜେ ଚ୍ୟାଲେଞ୍ଜ କରିକରି ତାହାକୁ ବହୁତ ଲୋକ ବିରୋଧ ବି କରୁଥିଲେ। ସେ ବାବୁ ଆମର ଦଣ୍ଡ ନୃତ୍ୟ କରିକରି 5-7 ବର୍ଷ ଚଲାଲେ। ତା ସଙ୍ଗେ ସଙ୍ଗେ ତୁଳସୀ ମହିଳା ଦଣ୍ଡ ବି କରୁଛନ୍, ସେଥିଲାଗି ମୁଇଁ ବହୁତ ଖୁସି। ଆର୍ ଯେନ୍ଟା କି ଆମର୍ ଯେକୌଣସି ଭାଇମାନେ ବି ବହୁତ ଦଣ୍ଡ ପାର୍ଟି ଅଛନ୍, କେହି କାହାକେ ବିରୋଧ ନାଇଁ କରିକିରି ସମସ୍ତେ ଗୁଟେ ପରିବାର ବୋଲିକିରି ଭାବିକିରି ଇ ଦଣ୍ଡ ପରିବାର ବୋଲିକିରି ଭାବିକି ସମସ୍ତେ ଆଗକେ ଯିବାର କଥା। ଯେନ୍ ଭାଇମାନେ ପ୍ରକୃତରେ ଯଦି ମ୍ୟାନେଜର ହେବାର ଲାଗି ଚାହୁଁଛନ୍, ଦିଲୀପ ଭାଇ ଭଳିଆ ଆର୍ଟିଷ୍ଟ ନୂଆଟା ବାହାର କରିକିରି ଫିଲ୍ଡ ଭିତରେ ଦେଖବାର କଥା। କିନ୍ତୁ ଆଜି ଦିଲୀପ ଭାଇ ପାର୍ଟିଟେ କରିଛନ୍, ତାର୍ ରାଧାକେ ଶିଖେଇ ଦଉଁ, ତାର୍ ଦୂତୀକେ ଶିଖେଇ ଦଉଁ, ଇ ଜିନିଷ ଟିକେ ନାଇଁ କରୁନ୍। ଆପଣମାନକେ ମୁଇଁ ଗୋଟି କରି ଜୁହାର କରୁଛେଁ। ଆଉ ଇଟା ତ ଭାଷଣ ମାରବା ଷ୍ଟେଜ୍ ନୁହେଁ ଯେ ମୁଇଁ ଭାଷଣ ନା ମାରେ, ଭାଷଣ ମାରଲେ ତ 7 ଦିନ 7 ରାତ ମାରଲେ ବି ନାଇଁ ସରେ। ସେଥିର୍ ଲାଗି ସବୁ କଳାକାର ଭାଇମାନଙ୍କୁ ଆଉ ଥରେ ମୋର କୋଟି ଜୁହାର ଏବଂ ଏହି ଚ୍ୟାଲେଞ୍ଜ ମହିଳା ଦଣ୍ଡ ଏବଂ ତୁଳସୀ ମହିଳା ଦଣ୍ଡ ଆଗକେ ଯାଉ, ଏତ୍କି ମୁଇଁ ତାଙ୍କର ଭଗବାନଙ୍କ ପାଖେ କରୁଣା ମାନେ ଆଶୀର୍ବାଦ ମାଗୁଛେଁ। ଜୟ ମା ସୁରେଶ୍ୱରୀ କି ଜୟ, ମା ବୃନ୍ଦାବତୀ କି ଜୟ, ଜୟ ମା ତୁଳସା ଦେବୀ କି ଜୟ, ଜୟ ମା ଚ୍ୟାଲେଞ୍ଜ ମହିଳା ଦଣ୍ଡ କି ଜୟ, ଜୟ ହିନ୍ଦ, ଜୟ ଭାରତ, ନମସ୍କାର, ଜୁହାର। ହଁ ଆଜ୍ଞା, ଆଉ ସୁରେଶ୍ୱରୀ ମହିଳା ଦଣ୍ଡ ନୃତ୍ୟ ଦେଖବାର୍ ଲାଗି ହେଲେ ଆମର ମାନସିଂ କୁଲ ଆଜ୍ଞାକୁ କଣ୍ଟାକ୍ଟ କରୁନ୍। ତାଙ୍କର ନମ୍ବର ହେଲା 8018281268, 8018281268କେ ଯୋଗାଯୋଗ କରୁନ୍। ଆର୍ ଆମର ତୁଳସୀ ମହିଳା ଦଣ୍ଡ ନୃତ୍ୟ ଏବଂ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟ ଯେନ୍ ଆଜ୍ଞାମାନେ ଦେଖବାର୍ ଲାଗି ଇଚ୍ଛୁକ, ମୋର୍ ନମ୍ବର ତ ପ୍ରାୟ ୟୁଟ୍ୟୁବରେ ବାହାରି ବି ଯାଏସି, ହେଲେ ବି ଆପଣମାନେ ମନେ ରଖିଥୁନ୍, 8018162994, 8018162994ରେ କଣ୍ଟାକ୍ଟ କରୁନ୍ ଆର୍ ଉପଭୋଗ କରୁନ୍, ମନୋରଞ୍ଜନ କରୁନ୍। ନମସ୍କାର। ଏବେ ଆସୁନ୍, ଆମର ଚ୍ୟାଲେଞ୍ଜ ମହିଳା ଯେତେବେଲେ ଫାର୍ଷ୍ଟ ଓପନିଂ କରିଥିଲି ମୁଇଁ, ଫାର୍ଷ୍ଟ କରି ଗୁଟେ କୃଷ୍ଣ ମୁଇଁ ନିଜେ ଶିଖେଇଥିଲି। ଆଉ ସେଟା ଆଉ କିଏ ନୁହେଁ, ଆପଣମାନଙ୍କର ସୁପରିଚିତ କଳାକାର ମିଷ୍ଟର ମାନସ ରଞ୍ଜନ ପାଧୀ। ସେ ମୋର୍ ମାମୁଁ ଆଜି ଆମରି ଦଣ୍ଡ ଜଗତକେ ନେଇକରି କିଛି ଦୁଇ ପଦ କହେବେ, ତାହାକୁ ମୁଇଁ ଅନୁରୋଧ କରୁଛେଁ। ହ୍ୟାଲୋ। ପହଲା ତ ସବୁ ମୋର ଶ୍ରୋତା ବନ୍ଧୁମାନଙ୍କୁ ମୋର କୋଟି କୋଟି ଜୁହାର। ଆଉ ଇ ଚ୍ୟାଲେଞ୍ଜ, ଆମର ଚ୍ୟାଲେଞ୍ଜ ଯେନ୍ଟା ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟ, ସେନ୍କେ ଆସିକରି ମୁଇଁ ବହୁତ ନାଁ କମେଇଛେଁ, ଆଉ ବହୁତ ଭଲ ପାଇବାର ପାଇଛେଁ, ଆଉ ସେନୁ ହିଁ ମୁଇଁ ପରିଚିତ ହେଇଛେଁ। ଆଉ ଯିଏ ମତେ ଶିଖେଇଛନ୍, ଯେ ଯେନ୍ ସମୟରେ ମୁଇଁ ଚାଲି ନାଇଁ ଜାନୁଥାଇ, ମତେ ଚାଲି ଶିଖେଇଛନ୍, ଗାଇ ନାଇଁ ଜାନୁଥାଇ, ମତେ ଗାଇ ଶିଖେଇଛନ୍, ଆଉ ବହୁତ ଭଲ ପାଇବାର ଦେଇକରି, ବହୁତ ଆଦର କରିକରି ମତେ ବହୁତ ବାଟକେ ନେଇଛନ୍, ବହୁତ ଆଗକେ ନେଇଛନ୍। ଆଉ ସେଟା କେହି ନାଇଁ ସେ ଆମର ଦିଲୀପ ଭଞ୍ଜା, ଯେନ୍ଟା ଦିଲୀପ କୁମ୍ଭାର, ଆଉ ତାର ସାଙ୍ଗେ ସାଙ୍ଗେ ଅଛନ୍ ଆମର ମାନସିଂ ଖୁରା ଆଜ୍ଞା। ଆପଣମାନେ ଦେଖି ପାରୁଥିବେ, ତାକୁ ଜାନୁଛନ୍, ଚିହ୍ନିଛନ୍। ଆଉ ଇ ଚ୍ୟାଲେଞ୍ଜ ଦଣ୍ଡ ଗୁଟେ ଏନ୍ତା ଦଣ୍ଡ ଆଏ ଯେ ଇନକେ ଅନେକ କଳାକାରମାନେ ଆସିକରି ବହୁତ ନାଁ କମେଇକି ଯାଇଛନ୍। ଆଉ ଜଣେ କମେଣ୍ଟ ବି କରିଛନ୍ ଆମର, ଯେନ୍ଟା ଆମର ନୂଆ ନ୍ୟୁ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟ ଯେତେବେଲେ ଆମର ଆଖଡ଼ା ଶାଳା ଯେତେବେଲେ ଶିଖା ହଉଛେ, ଯେନ୍ଟା ଆମର ଦିଲୀପ କୁମ୍ଭାର ଶିଖଉଛନ୍, ଯେ ସେ ସମୟରେ ଗୁଟେ କମେଣ୍ଟ ଆଇଛେ ଯେ ଇ ଜାଗାକେ ବହୁତ ଲୋକ ତାର୍ ମାନେ ଜିରୋ ହେଇକରି ଆସନ୍, ଜିରୋ ହେଇକରି ଆସନ୍ ଆର୍ ହିରୋ ହେଇକରି ଯାସନ୍। ସତ୍ କଥା ଆଜ୍ଞାମାନେ। ଆଉ ବହୁତ ସୁନ୍ଦର କଥାଟେ ଯିଏ ବି ସେଟା କମେଣ୍ଟ କରିଛେ, ତାକୁ ମୋର ଦିଲ ସେ ପ୍ୟାର ସେ ପୁରା ଜୁହାର ଆଉ ବହୁତ ବହୁତ ଧନ୍ୟବାଦ ଦେମି ତାହାକୁ ଯେ ଇ ଜାଗାକେ ଆସିକରି ବହୁତ ଲୋକ ନାଁ କମେଇଛନ୍। ଆଉ ମୁଇଁ ବି ଇ ଜାଗାରେ ଆସିକରି ବହୁତ ନାଁ କମେଇଛେଁ, ବହୁତ ଭଲ ପାଇବାର ପାଇଛେଁ। ଆଉ ଶ୍ରୋତା ବନ୍ଧୁମାନଙ୍କର ଲାଗି ଆଉ କେତନି କେତେ ଭଲ ଜିନିଷମାନେ ଆନମୁ ବୋଲି ଆମେ ଚେଷ୍ଟା କରିଛୁଁ। ଆଉ ପ୍ରୟାସ ସବୁବେଳେ ତାମାନେ ପ୍ରୟାସ କରିଛନ୍ ଯେ ନୂଆ ନୂଆ କଳାକାରମାନକେ ଆନିବାର ଲାଗି। ଆଉ ବହୁତ ସୁନ୍ଦର ହିସାବରେ ପରିଚାଳନା କରୁଛନ୍, ଯେନ୍ଟା ଆମର ଦିଲୀପ କୁମ୍ଭାର ମ୍ୟାନେଜର, ଆପଣମାନେ ଦେଖିଥିବେ, ଜାନିଥିବେ। ଆଉ ବହୁତ ମାତ୍ରା ତ ଭଲ ପାଇବାର ଦେଇଛନ୍, ଆର୍ ଆଗକେ ଏନ୍ତା ଭଲ ପାଇବାର ଦେବେ ବୋଲି ଆମକୁ ବହୁତ ବିଶ୍ୱାସ ଏବଂ ଭରସା। ଆଉ ଆପଣମାନେ ତ ଜାନି ସାରିଲେନ, ଦିଲୀପ କୁମ୍ଭାର ତାଙ୍କର ନମ୍ବର କହି ସାରିଲେନ। ଆଉ ନ୍ୟୁ ଚ୍ୟାଲେଞ୍ଜ ମହିଳା ଦଣ୍ଡକେ ଯେନ୍ମାନେ ନେବାକେ ଚାହୁଁଛନ୍, ସେ ନମ୍ବରରେ କଣ୍ଟାକ୍ଟ କରବେ। ଆଉ ସେ ସମୟରେ ମତେ ଗୀତ ପଦେ ଲେଖି ଦେଇଥିଲେ, ଆଉ ସେ ଗୀତ ପଦେ ଗାଇମି ଆଜି। ଆଉ ମୋର ସଞ୍ଜୀବ ଭଞ୍ଜା ଗା ବଜାବେ, ଆଉ ଆମର ସାରଥୀ ବାବୁ ଗା ବଜାବେ, ତାର ସାଙ୍ଗେ ସାଙ୍ଗେ ଅଛନ୍ ସମସ୍ତେ। ତ ଶ୍ରୋତା ବନ୍ଧୁ, ଠିକ୍ ଅଛି, ଠିକ୍ ଅଛି। ଶ୍ରୋତା ବନ୍ଧୁମାନଙ୍କୁ ମୋର ଭୂମିଷ୍ଠ ପ୍ରଣାମ। ମୁଇଁ ଇ ଜଗତକେ ନୂଆ, ମୁଇଁ ବହୁତ ଅଲଗା ଲାଇନରେ ଥିଲି। ସେ ଜାଗାରେ ମତେ ମୋର ସେମାନେ ଛୁଆଦିନର ସାଙ୍ଗ ବି, ମୋର ଗୁରୁ ବି, ଆର୍ ବହୁତ କିଛି ସେଟା ଅବର୍ଣ୍ଣନୀୟ। ମୁଇଁ ତାଙ୍କୁ ଆଜି ଏ ସମସ୍ତଙ୍କ ସାମ୍ନାରେ ମାତା ଦୁର୍ଗାଙ୍କୁ, ସମସ୍ତ ଦେବାଦେବୀଙ୍କୁ ସାକ୍ଷୀ ରଖି ମୁଇଁ ତାଙ୍କୁ ଗୁରୁ ବୋଲି ମାନଲି ଆର୍ ତାଙ୍କୁ ଗୋଟେ ସମ୍ମାନ କରବାର୍ ଲାଗି ଚାହୁଁଛେଁ। ଏତିକି ମୋର ଇଚ୍ଛା ଅଛି। ତ ଆମର ନ୍ୟୁ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟର କୃଷ୍ଣ ଯେନ୍ଟା ଆମର ନବୀନ ବାଦୀ, ଆଉ ମୁଇଁ ବି ଆଜି ଏନ୍ତା ଜାଗାକେ ଆସିଥିଲି ଦିନେ, ଆଉ ସେ ଦିଲୀପ କୁମ୍ଭାର ବାବୁଙ୍କର ନାଁ ଠାନୁ ମୁଇଁ ବି ନାଁ କମେଇଛେଁ ସେ ଚ୍ୟାଲେଞ୍ଜ। ଆଉ ସେ ଭାଇ ବି ଆସିଛନ୍ ଆଜି। ମୁଇଁ ହଉଛେଁ ମାନସ ବାଦୀ, ଆଉ ଇଟା ହଉଛନ୍ ମୋର ଭାଇ ଯେନ୍ଟା ନବୀନ ବାଦୀ, ସେ ବି ବହୁତ ନାଁ କମାବେ ଆଉ ବହୁତ ଭଲ ପାଇବାର ଦେବେ ବୋଲି ଏବଂ ଆଶା ଏବଂ ବିଶ୍ୱାସ, ଆଉ ବହୁତ ଭଲ ପାଇବାର ଦେବେ ବୋଲି ମୁଇଁ ବହୁତ ବିଶ୍ୱାସ କରୁଛେଁ। ତ ଏ ଭାଇକେ ସବୁବେଳେ ଆଶୀର୍ବାଦରେ କରିଥାଉନ୍, ଆଉ ନ୍ୟୁ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟରେ ଦେଖାବାକେ ପାଇବେ ତାଙ୍କୁ। ତ ବାବୁରେ, ତ ଧୀରେ ଧୀରେ ଟିକେ ଯିମା ଆଗକେ। ଏ ମତେ ନାଇଁ କର ଆରୁ ଗୁଲୁଗୁଲା ଗୋ, ଘରକେ ନିଅନ ଭରି। ସେହି ଦିଲୀପ କୁମ୍ଭାରଙ୍କର ହାତ ଲେଖାରେ ବାବୁଟା। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଦିଲୀପ କୁମ୍ଭାରଙ୍କର ହାତ ଲେଖା। ହଁ। ମୁଇଁ ଅନେକ ଷ୍ଟେଜରେ ଗାଇଛେଁ ଗୀତକେ। ହଁ, ହଁ, ହଁ। ଆଜି ଫେର ଘାଟ ତାଙ୍କର ଗାଁରେ, ତାଙ୍କର ଘରେ, ଏ ବାବୁ, ହଁ। ତାଙ୍କର ଗ୍ରାମରେ ଆଜି ସେ ଗୀତ ଗାମା। ହଁ। କେନ୍ତା ପତ୍ର ଗାମା? କେନ୍ତା ପତ୍ର? ଏ ମତେ ନାଇଁ କର ଆରୁ ଗୁଲୁଗୁଲା ଗୋ, ଘରକେ ନିଅନ ଧରି। ଛାଡ଼ି ଦେ ରେ ପିଲା। ମୁଇଁ ତ ଟିକେ ବୋଲି, ମୁଇଁ ତ ରଚେ ବୋଲି, ମୁଇଁ ତ ଥୁପେ ବୋଲି ଭଞ୍ଜା ପିଲା ତୁମର ଗୋ, ମୁଇଁ ସେ ମୁରଲୀ ଧାରୀ। ତମ ବାବୁରେ, ଏ ମତେ ନାଇଁ କର ଆରୁ ଗୁଲୁଗୁଲା ଗୋ, ଘରକେ ନିଅନ ଧରି। ମତେ ନାଇଁ କର ଆରୁ ଗୁଲୁଗୁଲା ଗୋ, ଘରକେ ନିଅନ ଧରି। ଛାଡ଼ି ଦେ। ମୁଇଁ ତ ଟିକେ ବୋଲି, ମୁଇଁ ତ ରଚେ ବୋଲି, ମୁଇଁ ତ ଥୁପେ ବୋଲି ଭଞ୍ଜା ପିଲା ଗୋ, ମୁଇଁ ସେ ମୁରଲୀ ଧାରୀ। ଏ ମତେ ନାଇଁ କର ଆରୁ ଗୁଲୁଗୁଲା ଗୋ, ଘରକେ ନିଅନ ଧରି। ବାବୁରେ, ମାଇ ଘରକେ ପରେ ବେଲୁ ହେଲାନ, ହେଲାନ। ହେଲେ ମାଇ ଘରକେ ଯେତେ ଡାକୁଛୁ ନାଇଁ ଶୁଣୁଛନ୍। ଏ ବାବୁ, ଆଗୋ କେତେ ବେଲୁ ଆସି କରି ଠିଆ ହେଇଅଛେ। ଆରେ ମାଇ ମାଇ ବୋଲି କରି କେତେ ମୁଇଁ ଡାକୁଛେ ଗୋ, କେତେ ମୁଇଁ ଡାକୁଛେ। ଆରେ କେତେ ବେଲୁ ଆସି କରି ଠିଆ ହେଇଅଛେ। ମାଇ ମାଇ ବୋଲି କରି କେତେ ମୁଇଁ ଡାକୁଛେ ଗୋ, କେତେ ମୁଇଁ ଡାକୁଛେ। ଏ ସୀତେ, ଏ ସୀତେ, ଏ ସୀତେ ଗୋଡ଼ ହାତ କଲାନ ମୋର ଧରି ଗୋ, ଘରକେ ନିଅନ ଧରି। ଏ ସୀତେ ଗୋଡ଼ ହାତ କଲାନ ମୋର ଧରି ଗୋ, ଘରକେ ନିଅନ ଧରି। ମୁଇଁ ତ ଟିକେ ବୋଲି, ମୁଇଁ ତ ରଚେ ବୋଲି, ଭଞ୍ଜା ପିଲା ମୋର ଗୋ, ମୁଇଁ ସେ ମୁରଲୀ ଧାରୀ। ବାବୁରେ, ଏତେ ଗୁଲଗୁଲା ହେଇ ମାଇ ଘରକେ ଡାକ ଦଉଛୁ, ନାଇଁ ଶୁଣୁଛନ୍। ଏ ବାବୁ, କାଁ ହେଲା ତାକର ଭଞ୍ଜା ପଥର ଆମେ। ଏ କବାଟ ଘା ଖୁଲି ଦେ, ତାର ଘରକେ ନେତେ ବୋଲେ ଆମକୁ ଭଲ ଲାଗେ। ଏ ବୁଆ, ପବନ ମାରୁଛେ। ବାବୁରେ, ଆଗୋ କବାଟ ଖୁଲି କରି ମତେ ଘରକେ ନିଅ ଧରି, ମାଇ ଘରକେ ନିଅ ଧରି। ଭୁକେ ଶୁଷେ ଧରି ଗଲି ନ ମାଇ ଗୋ, ଏ ଆରୋ ନାଇଁ ପାରେ ଦୋ ଧରି। ତାରପରେ ଆମର ଯେନ୍ଟା ତୁଳସୀ ମହିଳା ଦଣ୍ଡ ନୃତ୍ୟର କୃଷ୍ଣ ସଞ୍ଜୀବ ବାବୁ ଆମର ଅଛନ୍, ଯେନ୍ଟା ଆମର ଦିଲୀପ କୁମ୍ଭାର ଭାଇଙ୍କର, ତାଙ୍କର ଭାଇ ଯେନ୍ଟା ଆମର ବାବୁରେ, ସେ ଭଞ୍ଜା କିଛି ଦି ପଦ ଆମକୁ କହିକରି ଶୁନାବେ। ତାଙ୍କର ତୁଳସୀ ମହିଳା ଦଣ୍ଡ ନୃତ୍ୟରେ ନୂଆ ଜିନିଷ କାଣା କାଣା ଆନୁଛନ୍, ସେ ବିଷୟରେ ଦି ପଦ କହେବେ ଆମକୁ ଆର୍ ବୁଝାବେ। ଶ୍ରୋତା ବନ୍ଧୁମାନେ ଜାନିପାରବେ। ତାରପରେ ବଲୁଛନ୍ ଆମର ରିମା ଭଉଣୀ, ତାରପରେ ଅଛନ୍ ଆମର ଭଉଣୀ ପୂଜାରାଣୀ ହରିପାଲ, ଯେନ୍ଟା ସୁପରିଚିତ କଳାକାରଟେ, ସମସ୍ତେ ଜାନିଛନ୍ ତାଙ୍କୁ, ଆଉ ସମସ୍ତେ ପଦେ ପଦେ କହେବେ ବୋଲି ମୋର ଆଶା ଏବଂ ବିଶ୍ୱାସ। ଆଉ ଦର୍ଶକ ବନ୍ଧୁମାନଙ୍କୁ ଜଣାବେ ତାଙ୍କର ତୁଳସୀ ମହିଳା ଦଣ୍ଡ ନୃତ୍ୟରେ କାଣା ଆନୁଛନ୍ ନୂଆ ଜିନିଷ, ଟିକେ ଜଣାବେ ଆମକୁ। ହାଇ ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ପ୍ୟାର ଭରା ନମସ୍କାର। ମୁଇଁ ହେଉଛେ ମା ତୁଳସୀ ମହିଳା ଦଣ୍ଡ ନୃତ୍ୟର କୃଷ୍ଣ ସଞ୍ଜୀବ କୁମାର। ଆଉ ବହୁତ ଜଲ୍ଦି ଦେଖବାର୍ ଲାଗି ପାଇବେ ଗଣେଶ ପୂଜା ଉପରେ। ତ ବାବୁରେ, ତ ଆମର ଭଏସରୁ କିଛି ପଦେ ଶୁନେଇ ଦେମା। ଯିମା ସଖା, ଯେତେବେଲେ କୁନି ଘରେ ମାଇ ଘରେ ନାଇଁ ଚିହ୍ନି, ନାଇଁ ଚିହ୍ନି ବୋଲୁଥିସନ୍, ହେଇ ସମୟରେ କେତେ ଗାଇଦେମା। କେନ୍ତା ବାତରେ ଗାଇଦେମା? ଛାଡ଼ି ଦେ। ହେ ମାଇ ଗୋ, ବଡ଼ା କସି ବାଉଁଶର ପାତିରେ ନାଗରି ମୋର, କସି ବାଉଁଶର ପାତି। ବଡ଼ା କସି ବାଉଁଶର ପାତିରେ ନାଗରି ମୋର, କସି ବାଉଁଶର ପାତି। ଆରେ ଫୁଲେ ଫୁଲେ ବସେ ପରଜାପତି ରାମ। ଫୁଲେ ଫୁଲେ ବସେ ପରଜାପତି ରାମ। ମାଇ ଗୋ, ହାଇ ଗୋ, ମତେ ନେଇ କରିଦେବ ପର, ମାଇ ଗୋ ବର। ନେଇ କରିଦେବ ପର, ମାଇ ଗୋ ବର। ଆଗୋ ମାଇ, ଏ ମୁଇଁ ଭଞ୍ଜା ହେମି ଗୋ ତୁମର, ମାଇ ଗୋ ବର। ନେଇ କରିଦେବ ପର, ଚଳରେ ମାରୋ। ତ ବାବୁରେ, ତ ଆମର ପାଖେ ଯେନ୍ଟା କି ଆମର ତୁଳସୀ ମହିଳା ଦଣ୍ଡ ନୃତ୍ୟର ରାଧା ଅଛନ୍, ତାଙ୍କର ମୁହଁରୁ କିଛି ଦି ପଦ ଶୁନମା। ହ୍ୟାଲୋ। ଯେନ୍ ପୂଜାରାଣୀ ହରିପାଲକେ ଆପଣମାନେ ସବୁବେଲେ ଖୋଜୁଥିଲେ, ସେ ଭଉଣୀର ତ ଘରୋଇ ଅସୁବିଧା ଯୋଗୁ ସେମାନେ ଛୁଟିରେ ଥିଲେ। ବର୍ତ୍ତମାନ ସେ ଭଉଣୀ ତାର ପାର୍ଟିକେ ତୁଳସୀ ମହିଳା ଦଣ୍ଡକେ ଫେର୍ ଆସିଛେ, ଫେର୍ ତାହାକେ ଦେଖବାର୍ ଲାଗି ପାଇବେ। ଆପଣମାନେ ଯାହାକେ ସବୁବେଲେ ମତେ ଫୋନ କରିକି ପଚରଉଥିଲେ, ସେ ଭଉଣୀ ବର୍ତ୍ତମାନ ତାର ପାର୍ଟିରେ ଆସିକରି ପୁଣି ଥରେ କଳା ପ୍ରଦର୍ଶନ କରବେ। ଆଉ ସେଇ ପୂଜାରାଣୀ ହରିପାଲ ଭଉଣୀଙ୍କର ଟୁଣରୁ କିଛି ଦି ପଦ ଶୁନମା। ହ୍ୟାଲୋ, ଦର୍ଶକ ମାନକୁ ମୋର ଜୁହାର। ଆର୍ ଆପଣ ମାନେ ତ ମତେ ଜାନିଥିବେ, ତୁଳସୀ ମହିଳା ଦଣ୍ଡ ନୃତ୍ୟର ରାଧା କହୁଛେଁ। ଆର୍ ମୋର ଏନ୍ତା ଗୁଟେ ପ୍ରୋବ୍ଲେମ ହେଇଥିଲା ଯେ ମୁଇଁ ମୋର ପ୍ରୋଗ୍ରାମକେ ମୁଇଁ ବନ୍ଦ କରିଦେଇଥିଲି। ତ ଫେର୍ ମୁଇଁ ନୂଆଖାଇ ଗଣେଶ ପୂଜା ଉପଲକ୍ଷେ ଠାନୁ ମୋର ପ୍ରୋଗ୍ରାମକେ ଷ୍ଟାର୍ଟ କରୁଛେଁ। ଆପଣମାନେ ଟିକେ ଯୋଗାଯୋଗ କରବେ ଆର୍ ମୋର ପ୍ରୋଗ୍ରାମକେ ଟିକେ ଧ୍ୟାନ ଦେବେ। ଆର୍ ମୋର ମ୍ୟାନେଜରକେ ତ ଜାନିଛନ୍, ମିଷ୍ଟର ଦିଲୀପ କୁମାର। ଆର୍ ମୁଇଁ ଯେନ୍ ଗୀତରୁ ମୋର୍ ନାଁ କମେଇଥିଲି, ସେଟା ହଉଛେ ଗୁଟେ ଭଜନଟେ। ଆର୍ ସେ ଗୀତକେ ମୁଇଁ ଆପଣମାନକେ ଗାଇକରି ଶୁନାବାର୍ ଲାଗି ଚାହୁଁଛେଁ। ଏ ମତେ କରିଦେ ଏ ମତେ। ହଁ ଆଜ୍ଞା। ଆଉ ପୁଣି ଥରେ ସେ ପୂଜାରାଣୀ ହରିପାଲା ଭଉଣୀଙ୍କର ତୁଳସୀ ମହିଳା ଦଣ୍ଡ ଗଣେଶ ପୂଜାରୁ ଆମର ରନିଂ ହଉଛେ। ଆଉ ତାର ପାର୍ଟିରେ ଏଛେନକା ପୁରା ସୁପର ଯୋଡ଼ି ମାନେ ରଖିଛେ, ଯେନ୍ଟା କି ଆମର ବାଡ଼ି ରୀମା ରାଉତ ଭଉଣୀ, ଦୁତି ଯେନ୍ଟା ଆମର ମସ୍ତ କମେଡିଆନ ଦଣ୍ଡ ଜଗତର ପଞ୍ଚମୀ ନନ୍ଦ, ରାଧା ସେ ନିଜେ ପୂଜାରାଣୀ ହରିପାଲ, ଆର୍ କୃଷ୍ଣ ଅଛନ୍ ସଞ୍ଜୀବ କୁମାର। ଦେଖବାର୍ ଲାଗି ଭୁଲବେ ନାଇଁ, ଡାକୁନ୍, ମଜା ମଜଲିସ୍ ନଉନ୍, ମସ୍ତି କରୁନ୍। ଆର୍ ତୁଳସୀ ମହିଳା ଦଣ୍ଡ ମୁଇଁ ଆଶା କରୁଛେଁ ଏଥର 2025ରେ ମାର୍କେଟରେ ଫୁଲ ହଙ୍ଗାମା କରବା ବୋଲି ମୁଇଁ ଦୃଢ଼ ହିସାବେ କହୁଛେଁ। ପୁରା ହଙ୍ଗାମା ହେବା ତୁଳସୀ ମହିଳା ଦଣ୍ଡ। ନମସ୍କାର।